ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ମୋର ଜୁହାର। ୱେଲକମ୍ କରୁଛି ଆଉ ଗୋଟେ ମୋ ନ୍ୟୁ ବ୍ଲଗ୍‌କେ। ଆଶା କରୁଛି ଆପଣମାନେ ସମସ୍ତେ ଭଲରେ ଥିବେ ଆଉ ମୁଇଁ ବି ବହୁତ ଭଲରେ ଅଛେ। ଆଜିକା ମତେ ଘରେ ଗାଧବାର୍ ଲାଗି ଭଲ୍ ନାଇଁ ଲାଗେ ବୋଲି ମୁଇଁ ସାଙ୍ଗମାନଙ୍କର ସାଙ୍ଗେ ସାଙ୍ଗେ କରି ପଲେଇ ଆସିଲି ନଦୀକେ ଗାଧବାର୍ ଲାଗି। କେନ୍‌ଜି କି ଆର୍ ଆପଣମାନେ ତ ଜାଣିଥିବେ, ଯେନ୍‌ମାନେ ଗାଁର ହନ୍ ସେମାନେ ହିଁ ବହୁତ ଭଲସେ ଜାଣିଥିବେ, ସାଙ୍ଗମାନଙ୍କର ସାଙ୍ଗେ ସାଙ୍ଗ ହେଇକରି ବାହାରକେ ଗାଧି ଯିବାର ମଜା ହିଁ କିଛି ଅଲଗା। ଏଠି ଆମେ ପହଞ୍ଚି ଯାଇସୁଁ ନଦୀକେ, ଆଉ ଅଧା ଲୋକମାନେ ତ ଗାଧି କରି ପଲଉଥିସନ୍, ଫିର୍ କି ଆମେ କା ଲେଟ୍‌ରେ ଆସିଥିସୁଁ ବେଲେ ଜଲ୍ଦି ଜଲ୍ଦି ଗାଧମା ଚାଲ ବୋଲିକରି ଆସିକି ଜଲ୍ଦି ନଦୀରେ ଗାଧି ପକାସୁଁ। ଆଜି ତ ନଦୀର ଭ୍ୟୁ ବି କିଛି ଅଲଗା ଦିଶୁଥିଲା, ସକାଲୁ ସକାଲୁ ବହୁତ ବଢ଼ିଆ ଦିଶୁଥିଲା ଆଉ କାକର ବି ପଡ଼ିଥିଲା। ଆଉ ଏ ବଗ୍ ମାନେ ତ ସବୁଦିନ ଆସି ଆସି ଆମର ନଦୀର ମାଛକେ ବି ଅଧା ସାରି ଦେଲେନ। ସେତେବେଲେ ଦେଖସୁଁ କି ନଦୀରେ ଟ୍ରାକ୍ଟର ଦୁଇଟା ଭାସି ଯାଇଥିସି ଆଉ ତାକେ ଘିଚି ଘିଚି ବି ଲୋକମାନେ ହାରି ଯାଇଥିସନ୍ ନା। ବେଶୀ ଲେଟ୍ ହେଇଯାଇଥିଲା ନା ବୋଲିକି ଆମେ ସେନ କାନି ଅଟକି କରି ପଲେଇ ଆଏସୁଁ ଆମେ ଘର୍ ଯିବାର୍ ଲାଗି। ଆଉ ନଦୀରେ ଯିବା ରାସ୍ତାରେ ତ ଏନ୍ତା ଜଙ୍ଗଲ ମାନେ ଅଛେ ଯେ ଲୋକମାନେ ବି ଅଧା ଅଲଗା ଲୋକମାନେ ଆସଲେ ଡରି ମରବେ ଅଲଗା ଗାଁର ଲୋକମାନେ। ଆମେ ତ ଏନକା ସବୁଦିନ ଆସି ଆସି ଅଭ୍ୟାସ ହେଇଗଲୁନ ବୋଲିକରି ଆମକେ କିଛି ଡର୍ ନାଇଁ ଲାଗେ ହେତେ ବି। ଆଉ ଇ ଆମ୍ବରରେ ତ ଏତେ ଅନ୍ଧାର ଦେଖା ଯାଉଥିସି ଯେ ଦିନ ବେଲା ବି ତମେ ଜାଣି ନାଇଁ ପାର କି ଇଟା ରାତ୍ ହେଇଛେ କି ଦିନ ହେଇଛେ ବୋଲିକରି, ପୁରା ହେତେ ଅକା ଅନ୍ଧାର ଦିଶୁଥିସି। ଆଉ ଏନକା ଭୂତ୍ ମାନେ ବି ବେଶୀ ବାହାରସି କରି, ଆମେ ତ ନାଇଁ ଜାନି ଲୋକମାନେ କା ଏନ୍ତା କହେସନ୍। ଇ ଜଙ୍ଗଲ ପାଖେ ନା ଆମର୍ ଖେତ୍ ବେଲକେ ଦେଖସି କି ଲୋକମାନେ ଆସିକରି ଆମର୍ କାମ୍ କରୁଥିସନ୍ ନା, ଆଉ ସେ ସବୁକେ ଦେଖିକରି ମୁଇଁ ପଲେଇ ଆଏସି ଘରକେ। ଘରେ ଆସିକରି ଜଲ୍ଦି ଜଲ୍ଦି ରେଡ଼ି ହେଇଯାଏସି ଆଉ ମୁଇଁ ବି ବାହାରି ଯାଏସି କାମ୍ କରବାର୍ ଲାଗି। ବାପା ସ୍କୁଲ ଯିବାର୍ ଲାଗି ରେଡ଼ି ହେଇଯାଇଥିଲେ ନା ବେଲକେ ମୁଇଁ ତାଙ୍କର୍ ଲାଗି ଟିଫିନ୍ ଦେଇଦେସି ଆଉ ପାଣି ବୋଟଲ୍ ଦେଇକରି ମୁଇଁ ବି ବସି ପଡ଼୍ସି ମା ସାଙ୍ଗେ କାମ୍ କରି ଲାଗବାର୍ ଲାଗି। ମା ସାଙ୍ଗେ ବିରି ବାଟି ସାରଲା ପରେ ମା ଯାଏସନ୍ ବଡ଼ି ବନାବାର୍ ଲାଗି ଆଉ ମୁଇଁ ପଲେଇ ଆଏସି ଶାଗ୍ ଧରିକରି ଶାଗ୍ ବାଛବାର୍ ଲାଗି। ଆଉ ଇ ଉଇଲ୍ ଡାଲ୍ ତ ଏତେ ଆଟା ଥିସି କି ବାଛି ବାଛି ମୁଇଁ ବି ଅଥା ହେଇଯାଏସି। ଆଉ ଇ ଛୁଆମାନକେ ଦେଖନ୍ ତ, ଯେତେ ମନା କଲେ ବି ମାନନ୍ ନାଇଁ, ଯେହେତୁ ଛୁଆମାନେ ସେମାନେ କିଛି ବି ବେଶୀ କହି ନାଇଁ ହୁଏ। ଆଉ ଏମାନେ ଆସିକରି ଆମର୍ ପାଖେ ଗୋଲାପ ଗଛ ଗୁଟେ ଅଛେ ବୋଲିକରି ସେମାନଙ୍କର ଫୁଲ୍‌କେ ସବୁଦିନ ତୁଲି ନେଇ ଯାଏସନ୍। ଆଉ ଅଧା ଛୁଆ ତ ଫୁଲ୍ ତୁଲୁଥିସନ୍, ଆଉ ଅଧା ଛୁଆ ଦୋକାନ୍ ନିକେ ଆସିକରି ଦୋକାନ୍ ଦୋକାନ୍ ବୋଲି ରଡ଼୍ସନ୍ ବେଲକେ ମୁଇଁ ବି ପଲେଇ ଆଏସି ଦୋକାନ୍‌କେ ଛୁଆମାନକେ ସାମାନ୍ ଦେବାର୍ ଲାଗି। ଏ ଛୁଆମାନକେ ସାମାନ୍ ଦେଇଦେସି ଆଉ ଜଲ୍ଦି ମୁଇଁ ବି ପଲେଇ ଆଏସି ଘରକେ, କାଏଁ କି ଘରେ ବେଶୀ କାମ୍ ଥିଲା। ଆଉ ଘରେ ଆସିକରି ଦେଖସି ଖୁରି ମାନେ ସବୁ ଧରିକରି ବାହାରି ଯାଏସି ଖୁରି କିନା ସଫା କରବାର୍ ଲାଗି। ଜଲ୍ଦି ଖୁରି କିନା ସଫା କରିଦେସି ଆଉ ପଲେଇ ଆଏସି ଚାଉଲ୍ ବାଛବାର୍ ଲାଗି। ଚାଉଲ୍ ବାଛି, ଆମର୍ ଗାଁରେ ତ କାମ୍ ମାନେ ବେଶୀ ହଉଥିସି ନା ବେଲକେ ଚାଉଲ୍ ବାଛି ନାଇଁ ହୁଏ, ଆଉ ଯେନ୍ ଦିନ ଫ୍ରି ଥିସି ଆମେ ଏକା ସାଙ୍ଗେ ହିଁ ଚାଉଲ୍ ବାଛି କରି ରଖି ଦେଇଥିସୁଁ ନା। ଚାଉଲ୍ ବାଛୁଥିସି ଆଉ ସେତେବେଲେ ପଲେଇ ଆଏସନ୍ ଆମର୍ ଦୁଇଟା ମାଏକେ ଦେଖି, ସେମାନେ ବି ଜାନି ଯାଇଛନ୍ କି ଚାଉଲ୍ କେନ୍ତା କରି ବାଛସନ୍, ଆଉ ସେମାନଙ୍କର ବି ଆଦତ୍ ହେଇଗଲାନ ନା ବେଲକେ ସେମାନେ ବି ମୋର୍ ସାଙ୍ଗେ ଚାଉଲ୍ ବାଛି ଲାଗସନ୍। ଚାଉଲ୍ ବାଛୁଥିସି ଆର୍ ତ ମୋର୍ ଚାଉଲ୍‌ରେ ବାହାରି ଯାଏସି ତାର୍‌ଟେ। ଦେଖନ୍ ତ, ଇ ମିଲ୍‌ରେ ବି ଏବେକା ତାର୍ ବାହାରି ଗଲାନ। ମୁଇଁ ଯଦି ନାଇଁ ବାଛିଥିତି ବେଲେ ଇ ଚାଉଲ୍‌କେ ଦେଖ ତ କାର୍ ନି କାର୍ ପେଟ୍ ଭିତରକେ ପଲେଇ ଯାଇଥିତା। ଏଦେ କାମ୍ କରି ସାରଲା ପରେ ଟିକେ ଟାଇମ୍ ଲାଗଲା ଯେ ମୁଇଁ ଫିରକା ଶୁଇ ଦେଇଥିଲି ଦିପହରରେ। ଫିରକା ଉଠଲି ଆଉ ଦେଖଲି କି ଟାଇମ୍ ହେଇଯାଇଥିଲା ନା, 4 ବାଜି ଯାଇଥିଲା ନା ବେଲକେ ମୁଇଁ ଚୁଡ଼ା ଆଉ କଦଲୀ ଟିକେ ବାହାର କରି କରି ଖାଇଦେସି। ଆଜିକା ମୋର୍ ଦିନ ତ ଏନ୍ତା କରି କଟଲା। ଆପଣମାନେ ଆଜିକା କାଣା କାଣା କଲେ, ନିହାତି କହେବେ କମେଣ୍ଟରେ। ରହିଲି, ଜୟ ଜଗନ୍ନାଥ, ବାଏ, ଲଭ୍ you. ଯଦି ତୁମକେ ମାନକେ ମୋର୍ ଭିଡ଼ିଓ ଭଲ୍ ଲାଗ୍ସି ବେଲେ କମେଣ୍ଟରେ ନିହାତି କହେବେ ଆଉ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ।